କଲମ୍ ଠିଆ କରବାର୍ ଲାଗି ଆମକେ ଲେଆଉଟ୍ ଦେଖବାର୍ ପଡ଼ବା, କଲମ୍ ରିଙ୍ଗ ବନାବାର୍ ପଡ଼ବା। ସୋ ଗାଇଜ୍, ଚାଲ ଦେଖମା କି ରିଙ୍ଗ କେନ୍ତା କରି ବନା ହଉଛେ, ଲେଆଉଟ୍ କେନ୍ତା କରି କରା ହଉଛେ। So friends, welcome back to my channel, Construction Tech Mistri channel. ଇ ଭିଡିଓରେ ଆମେ ଜାନମା କି ଲେଆଉଟ୍ କେନ୍ତା କରି କର୍ମା। ଯଦି କର୍ମା ତ କଲମ୍ ଆମେ ଠିଆ କର୍ମା। ତ ସାଇଟ୍‌କେ ଯିମା, ଠିକାଦାର କହେବେ କଲମ୍ ଠିଆ କର, ରିଙ୍ଗ ମାର, ଠିଆ କରିକିନା ଆସ। ତ କେନ୍ତା କରି ରିଙ୍ଗ ମାରବେ, ଠିଆ କରବେ ଆଉ ଲେଆଉଟ୍ କେନ୍ତା କରି ଦେବେ, ଇ ସବୁ ଭିଡିଓ ଇନେ ଜାନି ପକାମା। ତ ଭିଡିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରା ନାଇଁ ଭୁଲବେ। ତ ଲେଆଉଟ୍ ବି କର୍ମା ଆଉ ରିଙ୍ଗ ବନାମା ଆଉ କଲମ୍ ବି ଠିଆ କର୍ମା। ଚାଲ ଦେଖମା, ଏକ୍ସପ୍ଲେନ୍ କରାହେଇଛେ, ଚାଲ ଦେଖି ପକାମା। ସୋ ହ୍ୟାଲୋ ଏଭ୍ରିୱାନ୍, ଆଉ ଆମେ ରିଙ୍ଗ ବନାମା। ତ ରିଙ୍ଗ ବନାମା, ଯେନ୍ କଟିଂ ଲେନ୍ଥ ଅଛେ, ସେ କଟିଂ ଲେନ୍ଥ କଟିଂ କରବା ଜାନବା ଦରକାର, ରିଙ୍ଗ କେନ୍ତା କରି ମାରମା, ଇ ସବୁ ବି ଜାନବା ଦରକାର। ତ ଦେଖି ପାରୁଛ କେନ୍ ସେପ୍‌ରେ ମିସ୍ତ୍ରୀ ରିଙ୍ଗ ମାରୁଛନ୍, ଇ ସବୁ ଦେଖବା ନିହାତି ଦରକାର। ତ ଇ ସବୁ ଯଦି ରିଙ୍ଗ ବନେଇ ପାରବେ, ତାହେଲେ ରିଙ୍ଗ ବନେଇବେ ଆଉ କଲମ୍ ବାନ୍ଧବେ, ଜାଲି ବାନ୍ଧବେ ଆଉ ଠିଆ କରି ପାରବେ। ତ ଗୁଟେ ଘର୍ ବନାବାର ଅଛେ ବୋଲେ ଏକ୍ସପିରିଏନ୍ସ ବି ଦରକାର। ତ ଏକ୍ସପିରିଏନ୍ସ ହେବା ଲାଗି ଦେଖବାର୍ ପଡ଼ବା। ତ ଦେଖି ପାରୁଛ ଯେନ୍ଟା କି ଇଟା ଅଛେ ଠିଆ, ଆଉ ଇ ଯେନ୍ ଗଛରେ ଆମେ ବାନ୍ଧିଛେ ଯେନ୍ଟା କି ଠିଆକେ, ଆଉ ପିନ୍ ମାରିଛେ, ଆଉ ଦେଖି ପାରୁଛ ତାର୍ ବି ବନ୍ଧା ହେଇଛେ ଦୁଇ ସାଇଡ୍, ଯେନ୍ଟା କି ତାର୍ ସପୋର୍ଟରେ ଅଛେ, ନାଇଁ ଗଲା। ତ ପିନ୍‌ରୁ ଆମେ 6 ଇଞ୍ଚି ଦାଗ ମାରମା ଆଉ ରିଙ୍ଗ ବନାବା। କାଏଁ ଯେ କି ଆମର୍ 9 ଇଞ୍ଚି କଲମ୍ ଅଛେ, ତ 1.5 ଇଞ୍ଚି କଭରିଂ ରଖଲେ ଆମେ 6 ଇଞ୍ଚି ଲେଖା ଆମର୍ ରିଙ୍ଗ ହେଇଯିବା। ତ 6 ଇଞ୍ଚି, 6 ଇଞ୍ଚି ଆମେ ଚାରିଆଡ଼େ କର୍ମା, ଯେନ୍ଟା କି ବୋଥ୍ ସାଇଡ୍ 6, ତ 6 ଚଉ 24 ଇଞ୍ଚି ହେଲା। ହୁକ୍ ଲେନ୍ଥ 2 ଇଞ୍ଚି କର୍ମା, ଯେନ୍ଟା କି ଇନର୍ ସାଇଡ୍ ହେବା, ତ 3 ଇଞ୍ଚି, 2 ଇଞ୍ଚି ଯେନ୍ଟା ବି କର୍ମା, ତ ଆମେ 2 ଇଞ୍ଚି କର୍ମା। 2 ଇଞ୍ଚି କଲେ ଆମର୍ ହେଇଯିବା 26 ଇଞ୍ଚ, ଯେନ୍ଟା କି ଆମେ କର୍ମା 26 ଇଞ୍ଚ। ତ ଚାଲ, ରିଙ୍ଗ କେନ୍ତା କରି ତିଆରି କରୁଛନ୍ ସେ ଜିନିଷ୍ ଆମେ ଦେଖି ପାର୍ମା କି ମିସ୍ତ୍ରୀ କେନ୍ତା ରିଙ୍ଗ ତିଆରି କରୁଛନ୍। ତ ଦେଖି ପାରୁଛ ଯେନ୍ଟା କି ଇ କଟିଂ ଲେନ୍ଥ ଅଛେ, ଯେନ୍ଟା କି ଆମେ ଧରିଛେ, ଆଉ ରିଙ୍ଗ ବନଉଛେ ଆମେ ଆଇଟେମ୍ କେ ପିସ୍‌କେ ବନଉଛେ, ଯେନ୍ଟା କି ଆଇଟେମ୍ ରଡ୍‌କେ ଆମେ ରିଙ୍ଗ ବନଉଛେ, ଆଉ 26 ଇଞ୍ଚରେ ଆମେ କଟିଂ କରିଛେ। ତ 26 ଇଞ୍ଚରେ କଟିଂ କଲା ପରେ ଦେଖି ପାରଲେ କି ରିଙ୍ଗର ସାଇଜ୍ ଯେନ୍ଟା କେନ୍ତା ହେଲା, 6-6 ଇଞ୍ଚି, 6-6 ଇଞ୍ଚି ଚାରିଆଡ଼େ ହେବା, ଗୋଲ୍ ହେବା, ଆଉ 9 ଇଞ୍ଚି କଲମ୍ ହେବା, ଯେନ୍ଟା କି 1.5 ଇଞ୍ଚିର କଭରିଂ ହେବା। କାଏଁ ଯେ ଆମେ ରଡ୍ ୟୁଜ୍ କର୍ମା, ସେଥିଲାଗି ଆମକେ ସେ ସବୁ ସେ ନାପରେ ରିଙ୍ଗ ବନାବାର ପଡ଼ବା। ତ ଦେଖି ପାରଲେ 6 ଇଞ୍ଚରେ ନେଲେ, ଫେର୍ ମାରଲେ, ଫେର୍ 6 ଇଞ୍ଚକେ ନେବାର ପଡ଼ବା। ଦେଖି ପାରୁଛନ୍, ଇ ଟାଇପ୍‌ରେ ରିଙ୍ଗ ବନାବାର ପଡୁଛେ, ଯେନ୍ଟା କି ମିସ୍ତ୍ରୀ ମାନର ହବି ହଉଛେ, ଆଉ ସେମାନେ ରେଗୁଲାର ସ୍ପିଡରେ କାମ କରବେ। ଦେଖି ପାରୁଛନ୍, ଇ ଟାଇପ୍‌ରେ ହୁକ୍ ଲେନ୍ଥ ମରା ହଉଛେ। ତ ହୁକ୍ ଲେନ୍ଥ ଇ ଟାଇପ୍‌ରେ ମାରଲେ, ଯଦି ଇନର୍ ସାଇଡ୍ କରବେ ବୋଲେ 3 ଇଞ୍ଚି ହୁକ୍ ଲେନ୍ଥ କରବେ, ଯେନ୍ଟା କି 90 ଡିଗ୍ରୀ ହୁକ୍ ଲେନ୍ଥ ହେଇଯିବା। ଯଦି ପ୍ଲେନ୍ କରବେ ବୋଲେ 2 ଇଞ୍ଚି କରବେ, ଯେନ୍ଟା କି ଅଟୋମେଟିକ୍ ହେବା। ତ 90 ଡିଗ୍ରୀ ହୁକ୍ ଲେନ୍ଥ ଯେନ୍ଟା କି ଇଞ୍ଜିନିୟର ହିସାବେ, ପ୍ରାଇଭେଟ୍ ହିସାବେ ଠିକ୍ ଅଛେ। ଆଉ କଲମ୍‌ରେ ଯଦି କର୍ମା କି ଟିକେ ଖୋପା ବୋଲେ କାଟସି ମିସ୍ତ୍ରୀ ଲେବର ମାନକେ, ସେଥିଲାଗି ହୁକ୍ ଲେନ୍ଥ ଭିତରକେ ନାଇଁ କରନ୍ ଆଉ କାମ ଜଲ୍ଦି ନାଇଁ ଯାଏ। ତ କିଛି ବି ସେ ସେନ୍ତା ବାନ୍ଧଲେ ବି ଠିକ୍ ଅଛେ। ତ ଦେଖି ପାରୁଛନ୍ ଯେନ୍ଟା କି ଆମର୍ ରିଙ୍ଗ କେନ୍ତା କରି ବନବା, କେନ୍ ସାଇଜ୍‌ରେ ବନବା, ଠିକ୍ ସାଇଜ୍‌ରେ ରିଙ୍ଗ ବନୁଥିବାର ଅଛେ। ଇଟା ମ୍ୟାଟର୍ କରୁଛେ କି ରିଙ୍ଗ ଭଲ୍ ଦିଶୁଥିବାର ଅଛେ, ରିଙ୍ଗ ଚାରି କୋଣ ଠିକ୍ ଥିବାର ଅଛେ। ଯେନ୍ଟା କି 6 ଇଞ୍ଚି ବନଉଛେ ତ 6 ଇଞ୍ଚି ଥିବାର ଅଛେ, 7 ଇଞ୍ଚି ବନଉଛେ ତ 7 ଇଞ୍ଚି ଥିବାର ଅଛେ, ରିଙ୍ଗ କୋଣ ଠିକ୍ ଥିବାର ଅଛେ, ଯେନ୍ଟା କି ଚାରିଆଡ଼େ ଆମର୍ 6-6 ଇଞ୍ଚି, 6-6 ଇଞ୍ଚି ଥିବା, ଯେନ୍ଟା କି କଲମ୍ ପୁରା ସାଇଜ୍ ଦିଶୁଥିବାର ଅଛେ। 6 ଇଞ୍ଚି କଲମ୍ ହଉ, 7 ଇଞ୍ଚି କଲମ୍ ହଉ, 9 ଇଞ୍ଚି କଲମ୍ ହଉ, ଯେନ୍ଟା କି ତ 9 ଇଞ୍ଚି କଲମ୍ ଅଛେ, 6 ଇଞ୍ଚିର ରିଙ୍ଗ ଲାଗିଛେ, ଯେନ୍ଟା କି ଇଟା ଗୁଟେ BPL ଘରକେ ଆମେ ବନଉଛେ, ଯେନ୍ଟା କି ଗୁଟେ ଆଜିକାଲି ଯେନ୍ଟା କି ହଉଛେ ଆମର୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା। ତ ଚାଲ ଲେଆଉଟ୍ କରିକିନା ଦେଖମା କି ମିସ୍ତ୍ରୀ କେନ୍ତା ଲେଆଉଟ୍ କରୁଛନ୍। ତ ପହଲା ତ ଆମେ ସୂତା ବାନ୍ଧମା। ସୂତା ବାନ୍ଧି ସାରଲା ପରେ ଦେଖି ପାରୁଛ 5 ଫୁଟ ମଝିରେ ଆମକେ ମିଲୁଛେ। ତ 5 ଫୁଟ ମିଲୁଛେ, ଯେନ୍ଟା କି ଇଟା ଇ କୋଣ ଆମର୍ ସହିରେ ଅଛେ ବା ଠିକ୍‌ରେ ଅଛେ ଇ କୋଣ, ବା ଏନେ ତେନେ ନାଇଁ ହଲବାର୍, କଲମ୍ ଠିକ୍ ଅଛେ, ଆମେ ଇନେ କଂକ୍ରିଟ୍ ଡାଲି ପାରମା। ତ ଜାଲି ବି ବାନ୍ଧମା, କଲମ୍ ବି ବାନ୍ଧମା, ଦେଖି ପାରଲେ। ତ ପହଲା ତ ଇ ସାଇଡ୍ ଆମେ 4 ଫିଟ୍ ମାର୍କିଂ କର୍ମା, ଆଉ ଯେନ୍ଟା କି ଲେନ୍ଥ ଅଛେ ତ ଲମ୍ବା ତ 4 ଫିଟ୍ ଦେଖି ପାରୁଛ, ସୂତା ଆମେ ବାନ୍ଧିଛେ ଅଲରେଡ଼ି। ତ ସୂତା ବାନ୍ଧି ଆରୁ ଇନେ ଆମେ ମାର୍କିଂ କର୍ମା, ସୂତା ବାନ୍ଧମା, 4 ଫିଟ୍ କର୍ମା। ତ ଇ ସାଇଡ୍ ବି ଆମେ ଦେଖମା ଯେନ୍ଟା କି ୱାଇଡ୍ ଅଛେ, ଯେନ୍ଟା କି କମ୍ ଥିବା, ତ ସେ ସାଇଡ୍ ଆମେ 3 ଫିଟ୍ ସୂତା ବାନ୍ଧମା। ବା ଦେଖି ପାରୁଛ ଯେନ୍ଟା କି ଟେପ୍‌ରେ ଆମର୍ 3 ଫିଟ୍ ଦିଶୁଛେ। ତ 3 ଫିଟ୍ ଗୁଟେ ସାଇଡ୍ କର୍ମା, ଆଉ ଗୁଟେ ସାଇଡ୍ ଆମର୍ 4 ଫିଟ୍ କର୍ମା, ଆଉ ମଝିନେ ଆମର୍ 5 ଫିଟ୍ ଆସ୍ବା। ଦେଖିପାରିଲେ 3 ଫିଟ୍। ସୋ ଗାଇଜ୍, ଭିଡିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ନାଇଁ ଭୁଲବେ। ଆଉ ଆଗକେ ବନିଥନ୍ କଣ୍ଟିନ୍ୟୁ ଭିଡିଓ, ଭଲ୍ ଭଲ୍ ଭିଡିଓ ଆନି ପକାମା। ତ ମଝିନେ ଆମକେ 3 ଫୁଟ ଆଉ 4 ଫୁଟକେ ମିଶେଇ ଦେବେ, ଯେନ୍ଟା କି 3 3 9 ହେଲା, 5 ଆଉ 4 4 16 ହେଲା। ତ ଦୁଇଟାକେ ମିଶେଇ ଦେବେ ଆଉ ଡିଭାଇଡ୍ କରବେ। ତ ସେନେ 5 ମଝିନେ ଆସୁଥିବାର ଅଛେ। ତ ତାର ଯଦି 5 ମିଲୁଛେ ବୋଇଲେ ଆମେ ଜାନମା କି ଇ କୋଣ ଠିକ୍ ଅଛେ ବୋଲିକିନା। ତ ଦେଖିପାରିଲେ, ଚାଲ ଦେଖିକିନା ଜାନମା କି କେତେ ଆସୁଛେ। ତ ଦେଖିପାରଲ, ଯେନ୍ଟା କି 6 ଫୁଟ ଅଛେ, ଆମେ ସେଆଡ଼େ ଫୁଟେ ବଢ଼େଇକିନା ଦେଖିଛେ, ଧରିଛେ, ଯେନ୍ଟା କି ଟେପ୍ ଭଲ୍ ମଜବୁତରେ ଧରି ହେବା, ନାଇଁ ଗଲେ ନା। ତ ଇଆଡ଼େ 6 ଫୁଟ, ତ ମଝିରେ ଆମକେ 5 ଫୁଟ ମିଲୁଛେ। ସୋ ଗାଇଜ୍, ଦେଖିପାରଲେ, ଏଇଟା ଗୋଟେ ଯେନ୍ଟା କି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘର, ଯେନ୍ଟା କି ବିପିଏଲ୍ ଘର, ସେମାନକେ କାମ ଦେବାର ପଡୁଛେ, ଆଉ ସେମାନର ସେ ବଜେଟ୍ ହିସାବେ କାମ କରବାର ପଡୁଛେ। ତ ଯେନ୍ତା ଲୋକର ବଜେଟ୍, ସେନ୍ତା ଲୋକର ରଡ୍ ଚାଲବା, ଆଉ ସେନ୍ତା ରଡ୍ ମଜବୁତ ହେବା। ତ ଦେଖିପାରଲେ, ଗୋଟେ ଛୋଟିଆ ବିପିଏଲ୍ ଘରକେ କେନ୍ତା କରି ବାନ୍ଧି ପାରମା, ଆଉ କେନ୍ତା କରି ଲେଆଉଟ୍ କରମା, ଯେନ୍ଟା କି କୋନ୍ ଟେଢ଼ା ବେଢ଼ା ନାଇଁ ହେବା, କେନ୍ତା ଘର ପୁରା ସୁନ୍ଦର ହେବା, ସିଧା ହେବା, ଲାଇନ୍ ଲେଭେଲ୍ ହେବା। ତ thanks for watching video. ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର ନାଇଁ ଭୁଲବେ।